ଅରୁଆ ଚାଉଲ୍ ଆଉ ବିରିରେ ଗୁଟେ ବହୁତ ବଢ଼ିଆ ଜଲଖିଆର ରେସିପିଟେ ନେଇକରି ଆସିଛେଁ। ଆଶା କରବି ଆଜିର ରେସିପି ଆପଣକେ ବହୁତ ଟେଷ୍ଟି ଲାଗ୍ବା। ଥରେ ଆପଣ ବନେଇ ଦେଖବେ ନା, ବାରମ୍ବାର ଇ ରେସିପିକେ ବନେଇ କରି ଆପଣ ଖାଏବେ। ତ ରେସିପି ଷ୍ଟାର୍ଟ କର୍ମା। ତ ଫାର୍ଷ୍ଟ ଆମେ ଜଲଖିଆ ଲାଗି ଗୋଟେ ଚଟନିଟେ ରେଡି କର୍ମା। ତାର୍ ଲାଗି ଗୋଟେ କଢ଼େଇଟେ ବସେଇ ଦେଇଛେଁ, ସେଥିରେ 1 ଚାମଚ ମୁଇଁ ସୋରଷୋ ତେଲ୍ ଦେଇଛେଁ, ଚାରିଟା କଲି ମୁଇଁ ଲେସୁନ୍ ଦେଇଛେଁ, 1 ଇଞ୍ଚର ଅଦା ଦେଇଛେଁ, ଶୁଖା ଲଙ୍କା ଗୋଟେ ଦେଇଛେଁ ଆଉ କଞ୍ଚା ଲଙ୍କା ଗୋଟେ ଦେଇଛେଁ। ଇନେ ଗୋଟେ ମିଡିୟମ ସାଇଜର ପିଆଜକେ ଲମ୍ବା ସାଇଜରେ କାଟି ଦେଇଛେଁ, ତାକେ ଦେଇଦେବି। ଆଉ 1ରୁ 2 ଚାମଚ ହେବା ମୁଇଁ ବାଦାମ ନେଇଛେଁ। ବାଦାମ ଦେଲେ ବହୁତ ବଢ଼ିଆ ଲାଗ୍ସି ଚଟନିଟା। ଆଉ ଭୁସଙ୍ଗ ପତ୍ର ଦେଇ ଦେଇଛେଁ ଆଉ ତାକେ ଆମେ ଭଲ୍ ଭାବେ ଭାଜି ଦେମା। ପିଆଜର କଲର ଟିକେ ହାଲକା ଲାଲ୍ ହେଇଯିବା, ସେତେବେଲେ ଯାଏ ଆପଣ ଭାଜବେ। ତ ଇନେ ଦେଖିପାରୁଥିବେ, ପିଆଜର କଲର ଲାଲ୍ ହେଇଯାଇଛେ। ତ ଏବେ ମୁଇଁ ତାକେ ବାହାର କରିଦେବି। ଆଉ ଇନେ ଯେନ୍ ଆମେ ବାଦାମ ଦେଇଥିଲା, ସେଟା ବି ଭଲ୍ ଭାବେ ଭାଜି ଯାଇଛେ। ତ ଇଟାକେ ମୁଇଁ ଥଣ୍ଡା ହେବାର୍ ଲାଗି ଛାଡ଼ିଦେବି। ଥଣ୍ଡା ହେଲା ପରେ ଆମେ ତାକେ ଗୋଟେ ଜାର୍ରେ ଦେଇଦେମା ଆଉ ତାକେ ଭଲ୍ ଭାବେ ଚିକନ କରି କରି ଆପଣ ପିସିଦେବେ। ଚଟନିକେ ପିସଲା ବେଲେ 1ରୁ 2 ଚାମଚ ଆପଣ ପାଣି ଦେଇଦେବେ, ସ୍ୱାଦ ଅନୁସାରେ ନୁନ୍ ଦେଇଦେବେ ଆଉ ତାକେ ଚିକନ କରି କରି ପିସିଦେବେ। ତ ଇନେ ମୁଇଁ ଚିକନ କରି କରି ପିସି କରି ଆନି ଆଇଛେଁ ଚଟନିଟାକେ। ଏବେ ତାକେ ଫ୍ଲେଭରଫୁଲ କରବାର୍ ଲାଗି ମୁଇଁ ତାର ଉପରେ ଗୋଟେ ତଡ଼କାଟେ ଦେବି। ତଡ଼କା ଲାଗି ମୁଇଁ ସେଇ କଢ଼େଇଟା ନେଇଛେଁ, ଇଥିରେ ଅଧା ଚାମଚ ମୁଇଁ ତେଲ୍ ଦେବି ଆଉ ଛୋଟ ବାଲା ରାଇ ଅଛେ, ମାନେ ସୋରଷୋ ଅଛେ, ଗୋଟେ ଶୁଖା ଲଙ୍କା ଦେଇଦେବି ଆଉ ଭଲ୍ ଭାବେ ଟିକେ ଭାଜିଦେବି। ଫୁଟନଟାକେ ରେଡି କଲା ବେଲେ ଆପଣ ଗ୍ୟାସର ଆଞ୍ଚଟାକେ ଲୋରେ ରଖିଥିବେ। ସେଥିରେ ମୁଇଁ ଦୁଇଟା ଭୁସଙ୍ଗ ପତ୍ର ଦେଇ ଦେଇଛେଁ ଆଉ ସେଥିରେ ଗୋଟେ ପିଞ୍ଚ ମୁଇଁ ହିଙ୍ଗ ଦେଇଦେବି। ହିଙ୍ଗ ଦେଇକରି ମୁଇଁ ଭଲ୍ ଭାବେ ଏଇନେ ଭାଜିଦେବି। ଆଉ ଲାଷ୍ଟ ମୁଇଁ ଟିକେ କଲର ମର୍ଚି ପାଉଡର ଦେଇଛେଁ, ବହୁତ ବଢ଼ିଆ କଲର ଆସବା ଚଟନିରେ। ତ ଗୋଟେ ପିଞ୍ଚ ହେବା ମୁଇଁ କଲର ମର୍ଚିଟା ଦେଇଛେଁ, କାଶ୍ମୀରୀ ରେଡ୍ ଚିଲି ପାଉଡରଟା। ଏବେ ଗ୍ୟାସଟାକେ ବନ୍ଦ କରିଦେଇଛେଁ ଆଉ ଫୁଟନଟାକେ ଆମେ ଦେଇଦେମା ଚଟନିରେ। ଆଉ ଭଲ୍ ଭାବେ ଚାମଚରେ ଆମେ ଟିକେ ଗୋଲେଇ ଦେମା। ଆଉ ଇନେ ଆମର ପିଠା ଲାଗି ଚଟନି ପୁରାପୁରି ରେଡି ହେଇଯାଇଛେ। ଏବେ ତାକେ ରଖିଦେମା ସାଇଡରେ। ଆଉ ଇନେ ଆପଣ ଦେଖିପାରୁଥିବେ, ଅରୁଆ ଚାଉଲ ଆଉ ବିରିକେ ମୁଇଁ ପିସି କରି ରଖିଦେଇଥିଲି, ଓଭରନାଇଟ ରଖିଥିଲି। ବହୁତ ବଢ଼ିଆ ଭାବେ ଫ୍ଲଫି ବନସି ଆମର ପିଠାଟା। ମୁଇଁ ଇନେ ନେଇଥିଲି ଚାଉଲ 2 ଗ୍ଲାସ ଆଉ ବିରି ନେଇଥିଲି 1 ଗ୍ଲାସ ଆଉ ତାର ସାଙ୍ଗେ ମୁଇଁ 1 ଚାମଚର ମେଥି ଦାନା ନେଇଥିଲି। ଆଉ ତିନିଟାକେ ମୁଇଁ ଏକା ସାଙ୍ଗେ ବତରେଇଥିଲି, ଅଲଗା ଅଲଗା ନି ବତରେଇ। ଆପଣ ଯଦି ଚାହିଁବେ ବେଲେ ଅଲଗା ଅଲଗା ବି ବତରେଇ ପାରବେ, କିନ୍ତୁ ମୁଇଁ ଏକା ସାଙ୍ଗେ ବତରେଇଥିଲି। ସେଟା ଭଲ୍ ଭାବେ ବତରି ଗଲା ପରେ ମୁଇଁ ତାକେ ଧୁଇ ଦେଇଥିଲି ଦୁଇରୁ ତିନି ଥର। ଧୁଇଲା ପରେ ମୁଇଁ ତାକେ ପିସି ଦେଲି। ପିସି କରି ମୁଇଁ ଇଟା 2ରୁ 3 ଘଣ୍ଟା ରଖି ସାରଲା ପରେ ମୁଇଁ ଇ ପିଠାଟାକେ ବନଉଛେଁ। ତ ବହୁତ ବଢ଼ିଆ ଫ୍ଲଫି ବନସି। ପିସଲା ପରେ ଆପଣ 2ରୁ 3 ଘଣ୍ଟା ଆପଣ ଜରୁର ରଖିଦେବେ। ଇନେ 6ରୁ 7 ମିନିଟ୍ ଭଲ୍ ଭାବେ ଫେଟି ସାରଲା ପରେ ମୁଇଁ ଇନେ ନେଉଛେଁ ପିଆଜ। ପିଆଜକେ ମୁଇଁ ଚପରରେ ପିସିଥିଲି। ପୁରା ଛୋଟ ଛୋଟ କରି କରି ଆପଣ ପିସବେ, ୟା ତ ଆପଣ ଛୁରୀରେ ବି ଆପଣ ଛୋଟ ଛୋଟ କରି କାଟି ପାରବେ। ତାର ସାଙ୍ଗେ ମୁଇଁ କ୍ୟାପ୍ସିକମ୍ ନଉଛେଁ, ଗାଜର ନଉଛେଁ, ଆଉ ତାର ସାଙ୍ଗେ ଭୁସଙ୍ଗ ପତ୍ର ନଉଛେଁ। ଯଦି ଆପଣ ଚାହିଁବେ ବେଲେ ଧନିଆ ପତ୍ର ବି ଆପଣ ଦେଇପାରବେ। ସ୍ୱାଦ ଅନୁସାରେ ନୁନ୍ ଦେଇଦେବି। କଲର ଲାଗି ଇନେ କାଶ୍ମୀରୀ ରେଡ୍ ଚିଲି ପାଉଡର ଅଧା ଚାମଚ ଦେବି। ଇନେ ନଉଛେଁ କଞ୍ଚା ଲଙ୍କା ଆଉ ତାର ସାଙ୍ଗେ ମୁଇଁ ଚିଲି ଫ୍ଲେକ୍ସ ନଉଛେଁ। ଚିଲି ଫ୍ଲେକ୍ସକେ ଆପଣ ସ୍କିପ୍ କରିପାରବେ, ଯଦି ଆପଣ ଛୁଆମାନଙ୍କର ଲାଗି ଯଦି ବନଉଛନ୍। ସବୁଟାକେ ଦେଇ ସାରଲା ପରେ ମୁଇଁ ଇନେ ଭଲ୍ ଭାବେ ତାକେ ଫେଟି ଦେବି। ସାଙ୍ଗମାନେ, ଆଜିର ରେସିପି ଯଦି ଆପଣକେ ଭଲ୍ ଲାଗୁଥିବା, ଏବେ ଯେ ଆପଣ ଦେଖି ସାରଲେନ, ତ ପ୍ଲିଜ ଭିଡିଓକେ ଲାଇକ୍ କରିଦେବେ ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରିଦେବେ। ଇନେ ଦେଖିପାରୁଥିବେ, ସବୁ ପରିବାକେ ଦେଇ ସାରଲା ପରେ ମୁଇଁ 2ରୁ 3 ମିନିଟ୍ ଭଲ୍ ଭାବେ ଫେଟିଛେଁ। ଫେଟି ସାରଲା ପରେ ମୁଇଁ ଇନେ ନଉଛେଁ ଇନୋ। ଇନୋ ଜାଗାରେ ଆପଣ ସୋଢା ବି ନେଇ ପାରବେ। ଇନେ ପୁରା ଗୁଟେ ପ୍ୟାକେଟ ମୁଇଁ ଇନୋ ନି ଦେଇ, ଅଧା ଚାମଚ ମୁଇଁ ଦେଇଛେଁ। ତାକେ ଆକ୍ଟିଭେଟ କରବା ଲାଗି 1 ଚାମଚ ମୁଇଁ ପାଣି ଦେଇଦେଲି ଆଉ ତାକେ ଗୋଟେ ଡାଇରେକ୍ସନରେ ଆମେ ଫେଟି ଦେମା। ଆପଣ ଏଟାକେ ବିନା ଇନୋ, ବିନା ସୋଢାରେ ବି ଆପଣ ବନେଇ ପାରବେ, କିନ୍ତୁ ମୁଇଁ ଇନେ ଅଧା ଚାମଚ ମୁଇଁ ଇନୋ ଦେଇଛେଁ। ବିନା ଇନୋରେ ବି ଇ ପିଠା ବହୁତ ବଢ଼ିଆ ଭାବେ ଫୁଲସି। ଭଲ୍ ଭାବେ ଫେଟି ସାରଲା ପରେ ଆମେ ଯିମା ଗ୍ୟାସ୍ ଆଡ଼କେ। ତ ଗ୍ୟାସରେ ମୁଇଁ ଗୋଟେ ପ୍ୟାନ୍ଟେ ବସେଇ ଦେଇଛେଁ, ସେଥିରେ ମୁଇଁ ସୋରଷୋ ତେଲ୍ ଦେବି। ସୋରଷୋ ତେଲରେ ଇ ପିଠାଟା ବନାବେ, ବହୁତ ଟେଷ୍ଟି ଲାଗ୍ବା। ସୋରଷୋ ତେଲକେ ମୁଇଁ ଚାରିଆଡ଼େ ଟିକେ ବୁଲେଇ ଦେଇଛେଁ, ଭଲ୍ ଭାବେ ଗରମ ହେବା ଲାଗି ଦେବେ ତେଲକେ। ଇନେ ତେଲ ଗରମ ହେଲା ପରେ ମୁଇଁ ସୋରଷୋ ନଉଛେଁ, ଛୋଟ ଦାନା ବାଲା ଏ, ଯଦି ଆପଣ ଚାହିଁବେ ବେଲେ ବଡ଼ ଦାନା ବି ଦେଇ ପାରବେ। ବହୁତ ବଢ଼ିଆ ଲାଗ୍ବା ଦେଖବା ଲାଗି, ବହୁତ ସୁନ୍ଦର ଲାଗ୍ସି। ଧଲା ରାଶି ବି ଆପଣ ନେଇ ପାରବେ। ଏବେ ବେଟରକେ ମୁଇଁ ଦେଇ ଦେଇଛେଁ। ବେଟରକେ ଦେଇ ସାରଲା ପରେ ବେଟର ଉପରେ ମୁଇଁ ସୋରଷୋ ଦେଇ ଦେଇଛେଁ। ବହୁତ ବଢ଼ିଆ ଲୁକ୍ ଆଏବା, ଦେଖବା ଲାଗି ସୁନ୍ଦର ଲାଗ୍ସି। ଏବେ ମୁଇଁ କଭର କରିଦେବି ଆଉ ଲୋ ଫ୍ଲେମରେ ଆମେ ଇ ପିଠାଟାକେ ପକାମା। ତ 5 ମିନିଟ୍ ହେଇଯାଇଛେ, ଲୋ ଫ୍ଲେମରେ ମୁଇଁ ପକେଇଛେ ଆଉ ବହୁତ ବଢ଼ିଆ ଭାବେ ଗୋଟେ ସାଇଡଟା ହେଇଯାଇଛେ। ତ ଏବେ ଗୋଟେ ସ୍ପାଚୁଲାରେ ମୁଇଁ ଭଲ୍ ଭାବେ ତାକେ ପଲଟେଇ ଦେବି। ଯେହେତୁ ଇନେ ମୁଇଁ ପିଠା ବଡ଼ ଆକାରରେ ବନେଇଛେଁ, ତ ଟିକେ ପଲଟାବା ଲାଗି ଟିକେ ଅସୁବିଧା ହେବା। ଯଦି ଆପଣ ଚାହିଁବେ ବେଲେ ଛୋଟ ଛୋଟ ଆକାରରେ ବି ପିଠାକେ ବନେଇ ପାରବେ। ଇନେ ଏନେ ଦେଖିପାରୁଥିବେ, ମୁଇଁ ପଲଟେଇ ଦେଇଛେ। ପଲଟେଇ ସାରିଲା ପରେ 2 ଚାମଚ ଆପଣ ତେଲ୍ ଦେଇଦେବେ। ସୋରଷ ତେଲ୍ ଦେବେ, ବହୁତ ବଢ଼ିଆ ଲାଗ୍ବା। ସୋରଷ ତେଲ୍‌ରେ ଇ ପିଠାଟାକେ ବନାବେ, ଯେହେତୁ ତଲ୍ ଫାଲଟା ବି ଆମର ସିଝବା, ତ ସେଟା ବି କ୍ରିସ୍ପି ହେବାର୍ ଲାଗି ଆପଣ ଟିକେ ସୋରଷ ତେଲ୍ ଜରୁର ଆଡ୍ କରବେ। ତଲ୍ ଫାଲଟା ବି ଆମର ଭଲ୍ ଭାବେ କ୍ରିସ୍ପି ହେଇଯିବା। ଆଉ ଇନେ ଦେଖିପାରୁଥିବେ, 3 ମିନିଟ୍ ପରେ ମୁଇଁ ଆପଣକେ ଦେଖଉଛେ। ଟୋଟାଲ 8 ମିନିଟ୍ ଭିତରେ ଆମର ଇ ପିଠାଟା ବନି ଯାଇଛେ। ଆଉ ଦେଖିପାରୁଥିବେ, କେତେ କଲରଫୁଲ ଲାଗୁଛେ ଆଉ ବହୁତ ବଢ଼ିଆ ଭାବେ କ୍ରିସ୍ପି ବି ହେଇଯାଇଛେ। ତ ଗ୍ୟାସ୍ ବନ୍ଦ କରିକରି ମୁଇଁ ବାହାର କରିଦେଇଛେ। ଆଉ ଇନେ ଆମର ପିଠା ରେଡି ହେଇଯାଇଛେ, ଦେଖିପାରୁଥିବେ। ତ ଇନେ ମୁଇଁ ଆପଣକେ ଦେଖେଇଛେ, ଗୁଟେ ଦେଖେଇଛେ, କିନ୍ତୁ ପିଠା ମୋର୍ ଦୁଇଟା ହେଇଥିଲା, କାଏଁଯେ କି ମୁଇଁ ଏବେ ଗୁଟେ ବନେଇଛେ। ଆଉ ଇ ପିଠାଟା ଆପଣ ଗରମ ଗରମ ବନେଇକରି ଖାଇବେ, ସେଟା ବହୁତ ବଢ଼ିଆ ଟେଷ୍ଟି ଲାଗ୍ସି। ଆଉ ଇନେ ମୁଇଁ ମୋର୍ ମନ ପସନ୍ଦରେ କାଟି ଦେଇଛେ, ପିଜା ଯେନ୍ତା କଟା ହେସି ନା, ସେଇ ଭଳିଆ। ଛୁଆ ମାନକେ ବହୁତ ବଢ଼ିଆ ଲାଗ୍ବା। ତ ଇନେ ଦେଖିପାରୁଥିବେ, କେତେ କ୍ରିସ୍ପି ହେଇଛେ। ଯଦି ଗରମ ଗରମ ଖାଇବେ ନା, ଚଟନି ସାଙ୍ଗେ ୟା ତ ଆପଣ ସସ୍ ସାଙ୍ଗେ ବି ଖାଇ ପାରବେ, ବହୁତ ଟେଷ୍ଟି ଲାଗ୍ବା। ତ ଆପଣ ଥରେ ଇ ପିଠାକେ ଜରୁର ଟ୍ରାଏ କରବେ। ତ ଆଜି ରହିଲି, ଫେର୍ ଗୁଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.